Hello, hello, good morning, welcome back to my channel. ଆମେମାନେ ତ ଭଲ୍ ଅଛୁଁ, ଆପଣମାନେ କେନ୍ତା ଅଛନ୍ ଯେ କମେଣ୍ଟ ସେକ୍ସନରେ କହବାକେ ବିଲକୁଲ ବି ନାଇଁ ଭୁଲବେ। କେନ୍‌କେ ଯାଉଛନ୍ ଇମାନେ ସକାଲୁ ସକାଲୁ ବୋଲି ଭାବୁଥିବ ନା? କେନ୍‌କେ ଯାଇଥିନୁ ଯେ ଆରବ କହେବା, ତାର୍ ମୁହଁରୁ ସୁନମା ଚାଲ। ବେଲପଡ଼ା ଯାଉଛୁ? ତାପରେ ବେଲପଡ଼ାରୁ କାହିଁ ଯିବ? କେନ୍ ମୁଭି? ଭଲସେ କହ, ନି ବୁଝି ହେବା। ନରସିଂହା। ହଁ, ଠିକ୍ ଅଛି। ଯିମା? ଚାଲ। ହେନ ଟିକେ ଏଟା ବ୍ରେକ୍ ନେଇଥିନୁ, ଆରବକେ ସୁସୁ କରବାର୍ ଥିଲା ତ ସେ ସୁସୁ କଲା। ଆଉ ଏମେ ଫେର୍ ଇଟା ଷ୍ଟାର୍ଟ ହେଇକରି ପଲେଇ ଗନୁନ ଆମର୍, ମାନେ ମୋର୍ ମା ଘରକେ। ଆଉ ଘରକେ ଯିବାର ଖୁସି ତ ସବକୁ ଥିସି, ହେନ୍ତା ମତେ ବି ବହୁତଟେ ଥିସି। ଆଉ ଇଟା କେତେ ଘଣ୍ଟା ଖାଲି ଆମେ ସେନ ରହେମୁ। ଇଟା ଆମେ ବାହାରିଥିନୁ ଆରାଉଣ୍ଡ 11, 10:30 ବଜେ ଆଡ଼େ ବାହାରିଥିନୁ, ଆଉ 11 ବଜେ ପହଞ୍ଚିଥିନୁ। ଜଲ୍ଦି ବି ନି ଯାଇଥାଇ। ତାପରେ ଇନ ଇଟା ଆମେ, ହଜବେଣ୍ଡ କହୁଥିଲେ କି ମିଠା ଘିନ୍ମା ବୋଲି। ତ ମିଠା ତ ଏତେ କିଏ ପସନ୍ଦ ନି କରନ୍, ତ ସେଥିର୍ଲାଗି ମୁଇଁ ଫ୍ରୁଟ୍ସ ନେମା ବଇନି। ତ ସେ ଆପଲ୍ ଆଉ ବନାନା ଘିନଲେ, ଆଉ ଆମେ ଇନୁ ଫେର୍ ବାହାରି ପଡ଼ଲୁ ଘର୍ ଆଡ଼େ। ଆଉ ନା ବେଲପଡ଼ାର ଇ ଜାଗା ମୋର୍ ବହୁତ ହି ଫେଭରେଟ୍। ଦେଖ କେନ୍ତା ଦିଶସି ଯେ, ଦୁଇ ସାଇଡ୍ ବନ୍ଧ ଅଛେ, ମୁଇଁ ଭୁଲିଗନି ଇ ସାଇଡ୍ ଦେଖାବାକେ। ଦୁଇ ସାଇଡ୍ ବନ୍ଧ ଅଛେ ଆଉ କେତେ ସୁନ୍ଦର ଦିଶୁଛେ ନା। ଇ ପାଗ୍ ଏନ୍ତା କରିଛେ ଯେ କ୍ଲାଉଡି କ୍ଲାଉଡି ପାଗ୍ ଆଉ ସୁନ୍ଦର ଦିଶୁଛେ। ତ ଇନ ଆମର୍ ଘର୍ ନିନ, ବହୁତ ଦୂର ଗଲେ ଯାଉଛେ ଘର୍। ତ ଇଟା ଆମେ ପାଖକେ ପହଞ୍ଚି ଗଲୁନ। ମୁଇଁ ଯେତେ ଖୁସି ଥିସି ନା, ଆରବ ମୋର୍ନୁ ବି ଆଉ ଅଧିକା ଖୁସି ଥିସି। ହାଲାକି ତାର୍ ମାମୁଁ ଇନ ନି ଥାଏ, ହେଲେ ମାମୁଁ ଘରକେ ଯିବାର ଖୁସି ତ କିଛି ବେଶୀ ହି ଥିସି। ତାର୍ ଦାଦାଜୀ ଆଉ ମୋର୍ ମା କେ ନା ଆରବ ମା ହିଁ କହେସି। ଯେତେବେଲେ ସେ ଛୋଟ୍ ଥିଲା, ମୁଇଁ ମା କେ ମା ବୋଲି ଡାକାଁ ବେଲେ ସେ ବି ମା ମା ବଏଲା, ଆଉ ମତେ ମା ନି ବଏଲା, ସେଥିର୍ଲାଗି ମୁଇଁ ତାହାକେ ମମ୍ମି ବୋଲି ଶିଖାନି। ଆମେ ପହଞ୍ଚି ଗଲୁନ, ଆଉ ଇଟା ସୁନସେର୍ ମୋର୍ ମା ବବରା ବନେଇଥିଲେ, ତ ମୁଇଁ ବବରା ଖାଉଛେଁ। ହଜବେଣ୍ଡ ତ ନି ଖାନ୍, ବାବୁ ବି ନି ଖାନ୍ ବଏଲା। ଆମେ ପହଞ୍ଚିଲା ବେଲେ ନା ମା ପ୍ରାୟ ସବୁ ରାନ୍ଧି ରୁନ୍ଧା ଦେଇଥିଲାନ, ଆଉ ଇଟା ବସେଇଥିଲା ଲାଷ୍ଟରେ ପନିର। ତ ଦେଖୁନ୍ କେନ୍ତା ମସ୍ତ ଦିଶୁଛେ ନା। ତ ଆଜି କାଣା କାଣା ବନା ହେଇଥିଲା ଦେଖୁନ୍, ଡାଲି, ଛତି, ପନିର, କଡି ତରକାରୀ, ଖଟା, ବଡ଼ି ଆଉ ଭାତ। ଆଉ ଖାଇ ଖୁଆ ସାନୁ ଆଉ the best movie Mahavatar Narasimha ଦେଖବାର୍ ଲାଗି ଆମେ ଇଟା ପହଞ୍ଚି ଯାଇଥିଲୁନ। ଆମର୍ ମୁଭି ଥିଲା, ବୋଧେ 3:30ରେ ଥିଲା, ତ ଆମେ ସେ ହିସାବେ ପଲେଇ ଆଇଥିନୁ ଇଟା। ଆଉ କେନ୍ତା କ୍ଲାଉଡି କ୍ଲାଉଡି କରିଛେ ନା, ବଢ଼ିଆ ଦିଶୁଛେ ମସ୍ତ। ତ ପହଞ୍ଚିଲା ପରେ ହଜବେଣ୍ଡ ଇଟା ବାଇକ୍ କେ ରଖବାର୍ ଲାଗି ପଲେଇ ଆସିଥିଲେ ନ। ସେ ଭିତରକେ ଗଲେ, ଆମେ ଇନ ୱେଟ୍ କରିଥିନୁ, କେନ୍ତା କରି ଜଲ୍ଦି ଆଇବେ ଆର୍ ଆମେ ଯିମୁ ଆଉ ମୁଭିଟା ଦେଖମୁ ବୋଲି ଭାବୁଥିଲୁ। ଭଗବାନଙ୍କର ନୃସିଂହ ଅବତାର ତ ଆମେ ଛୋଟ୍ ବେଲୁ ତାକର୍ କଥା କାହାନୀ ମାନେ ଶୁନି ଆସିଛୁଁ, ଆଉ ଆରବ ବି ଜାନିଛେ ସେ କାହାନୀ। ମୋର୍ ବାପା ତାକେ ଏନ୍ତା କଥାନୀ ମାନେ ବହୁତ ଶୁନାସନ୍। ସେ କହେସି କି ଦାଦାଜୀ, ମତେ କାହାନୀ ଗୁଟେ କହିଦିଅ ବଏଲେ ତାହାକେ କହିଦେସନ୍, ଏନ୍ତା ଭକ୍ତ ମାନକର୍ ହେନ୍ତା ଭଲ୍ ଭଲ୍ କଥା ମାନେ କହେସନ୍। ତ ଆଜି ଫାଇନାଲି ତାହାକେ ଆମେ ଦେଖାବାର୍ ଲାଗି ବି ଧରି ଆନଲୁ। ଆଉ ହଁ, ନିଜର୍ ଛୁଆ ମାନକେ ଏନ୍ତା ଭଗବାନର ଜିନିଷ୍ ମାନକର୍ ବହୁତ ତାର୍ ମାନେ ଦେଖାବାର୍ କଥା, ସେମାନେ ଆଗକେ ଶିଖି ପାରବେ, ଆମର୍ କଲଚର୍‌କେ ସେମାନେ ବଢ଼ାବେ। ତ ଆପଣମାନେ ବି ଦେଖାବାକେ ସପୋର୍ଟ କରୁନ୍ ସବୁବେଲେ। ଫାଇନାଲି ମୁଭି ସରିଗଲା ଆଉ ବହୁତ ହି ବଢ଼ିଆ ଲାଗଲା। ଏବେ ଏନୁ ଟିକେ ଫଟୋ ସୁଟ୍ କରବାର୍ ଲାଗି। ଇଟା ଆଲିଶାନର ପଛଆଡ଼େ ଅଛେ ରେଷ୍ଟୁରାଣ୍ଟ ଫେଷ୍ଟୁରାଣ୍ଟ, ପାର୍ଟି କରି ପାରବେ, ସବୁ ସବୁ ଅଛେ, ମସ୍ତ ସଜା ହେଇଛେ, ବଢ଼ିଆ ଲାଗ୍ସି। ତ ଆମେ ଇ ସାଇଡ୍ କେବେ ନି ଆଇଥାଇ, ସେ ସାଇଡ୍ ତ ସବୁ ଥର ଯାସୁଁ, ଇ ସାଇଡ୍ ନି ଆଇଥାଇ। ତ ଇ ସାଇଡ୍ ଯିମା ବଇନି ଆଉ ପୁଲ୍ ଗୁଟେ ଥିଲା ସେନ। ଯଦି ଆପଣମାନକେ ମୋର୍ ଭିଡିଓଟା ଭଲ୍ ଲାଗୁଛେ, ପ୍ଲିଜ୍ ଗୁଟେ ଲାଇକ୍ କରିଦେବେ, ସବସ୍କ୍ରାଇବ୍ କରିଦେବେ ବୋଇଲେ ମତେ ବହୁତ ଖୁସ୍ ଲାଗବା, ଆଉ ଫ୍ରେଣ୍ଡସ୍ ମାନକର୍ ସାଙ୍ଗେ ସେୟାର କରିଦେବେ। ଆଉ ହଁ, ଦେଖା ହେମା ଫେର୍ ଗୁଟେ ନୂଆ ଭିଡିଓରେ। ଓକେ, ବାଏ ବାଏ, ଟାଟା।